ଆଜି ତମେ ଆସିଛ ଏମାନଙ୍କ ପାଖକୁ, କାଲି ଆଉ ଜଣେ ଆସିବ। ତମେ ଗୋଟେ ଥେସିସ୍ ଲେଖୁଛ, ଆଉ ଜଣେ ଲେଖିବ। ତେବେ ତୁମେ ଯାହାଙ୍କ ପାଇଁ ଲେଖୁଛ, ସେମାନଙ୍କ ଲାଭ ହବ କ'ଣ? କ'ଣ ପାଇବେ ସେମାନେ? ସେ ବିଷୟରେ କିଛି ଭାବିଛ? ହଁ। ଆରେ କସ୍ତୁରୀ, ତମେ ଏଠି? କିଛି ନାଇଁ, ହେନ୍ତେ। ମୁଁ ତ ତମ ଘର ଆଡୁ ଆସୁଛି। କାଁ ହେଲା ଯେ? ମୁଁ କାଲି ଚାଲି ଯାଉଛି। ଏ ବୁଆ, କେନ୍ନିକେ ଯାଉଛ? ଯୋଉଠୁ ଆସିଥିଲି। ମତେ ସମ୍ବଲପୁର ୟୁନିଭର୍ସିଟିକୁ ଯିବାକୁ ପଡ଼ିବ। ସେଠି ସବୁ କାଗଜପତ୍ର ଦାଖଲ କରିବାକୁ ପଡ଼ିବ ତ। ଫେର୍ ଆସବ କି ନାଇଁ? ଆସିବି। ଏଇ ଅଳ୍ପ ଦିନ ଭିତରେ ତମମାନେ ଯେଉଁ ସ୍ନେହ ମମତା ମତେ ଦେଇଛ, ତାକୁ କ'ଣ ମୁଁ ଭୁଲି ପାରିବି? ଆସିକରି ଫେର୍ ପଲେଇ ଯିବ? ଗୁଟେ କଥାଟେ କହିମି ବୋଲି ଭାବୁଥିଲି ଯେ। କ'ଣ କହିବ, କହୁନା? ସେଦିନ କଲାସୀ ମାକେ ଗୁଟେ ଜିନିଷଟେ ମାଗିଥିଲି। କ'ଣ ମାଗିଥିଲ? ଇହାଦେ ନାଇଁ କହେ। ତମେ ଆଉ ଥରେ ଯେତେବେଲେ ଆଇବ, ହେତ୍କି ବେଲେ କହେମି। ଆଉର୍ ଦିନା କେତେ ରହିଯାଇଥିଲେ ନାଇଁ ହେଇଥିତା ପାଠୁଆ ବାବୁ? ଏଇଟା ତ ସମୟ ଉପରର କଥା ବିଦେଶୀ ଭାଇ। ମୋ ଲେଖା କାଗଜପତ୍ର ଗୁଡ଼ାକ ସବୁ ମତେ ଠିକ୍ ସମୟରେ ଜମା ଦେବାକୁ ହବ ଯେ। ଏଁ? ହଁ, ମୁହଁ ଆଗେ କାଏଁ ମନ ଧରା, ଆର୍ ପଛେ କହିଲେ ଚୁପ୍ରା। ହେଲେ ବି ପାଠୁଆ ବାବୁ, ତମର ଲେଖେ ପିଲାଟେ ମୁଇଁ କାହିଁ ନାଇଁ ଦେଖି ହୋ। ମୁଁ କିଏ ଦାଦା? ହଉ, ତମେମାନେ ଯାଅ, ମୁଁ ତାହେଲେ ଯାଏ। ଜୁହାର, ପାଠୁଆ ବାବୁ। ଜୁହାର, ଜୁହାର। ଜୁହାର। ପାଠୁଆ ବାବୁ, ଗୁଟେ କଥା କହେମି? ତମେ ଆମର ଆଏଖ୍ ଖୁଲିଦେଲ। ଛେଲିଆ ଡୁଙ୍ଗରିର୍ ମକଲା ପଥର ବାଗିର୍ ଆମେ ପଡ଼ିଥିଲୁ। ଆମର ଉପରେ କେତେ ଖରା, କେତେ ଶୀତ୍, କେତେ ଝଙ୍କେର୍, କେତେ ଝାଉଁ ବୁହିଛେ। ଆମକୁ ଧୁରକୁଟି କରି ଆମର ଇ ମେରୁ ହାଡ଼କେ ଦୁହୁଲେଇ ଦେଇଛେ। ହେଲେ ଆମର ଭିତରେ ଏତ୍କି ଜୋର୍, ଏତ୍କି ତାକତ୍, ଏତ୍କି ବପୁ ଅଛେ ବୋଲିକିରି ଆମର ମାହିର୍ ନାଇଁ ଥାଇ। ତମେ ଆମକୁ ନୂଆ ଜନମ ଦେଲ। ଆମର ଭିତରେ ଯୁଗ ଯୁଗ ଧରି ଶୁଇଥିବା କୁମ୍ଭକରଣକେ ଉଠେଇ ଦେଲ। ଆର୍ ଦେଖେଇ ଦେଲ ଯେ ଇ ପଥର ବି ଅହଲ୍ୟା ହେଇପାରସି। ଖାଲି ଦରକାର ରାମଚନ୍ଦ୍ରଟେ, ଠିକ୍ ତୁମର ବାଗିର୍ ରାମଚନ୍ଦ୍ରଟେ। ପାଠୁଆ ବାବୁ, ତୁମେ ଇ ଗାଁକେ ଆସିଥିଲ ଆମର ଲାଗି। ଆମର ଆଡୁ ଯଦି ଭୁଲ ଚୁକ୍ ହେଇଥିବା ବଏଲେ ଆମକୁ ମାଫ କରବ ବାବୁ। ନା ଅଇଁଠା ଦାଦା, ମତେ ତମମାନଙ୍କଠୁ ଏମିତି ଦୂରେଇ ଦିଅନି ଅଇଁଠା ଦାଦା। ମୁଁ ପୁଣି ତମମାନଙ୍କ ପାଖକୁ ଫେରି ଆସିବି। ଏତିକିରେ ମୋର କାମ ସରିଯାଇନି। ତମମାନଙ୍କ ପାଇଁ ମତେ ବହୁତ କିଛି କରିବାକୁ ପଡ଼ିବ। ତମେ ସତେ ଆସବ ବାବୁ? ଦେଖ ତ, କେନ୍ତା ଗୁଟେ ମାୟା ଲଗେଇଦେଲ ଯେ ଆମେ ତ ଆମେ, ଆମର ଛୁଆ ପିଲା ବି ତମକେ ଝୁରି ମରୁଛନ୍। ହଁ, ଇଟା ବି ଗୁଟେ ଆମର ପରମ୍ପରା ଆଏ। ଗଲା ବେଲେ ଘରର କୁନିଆକେ ବାଟ୍ ତକ୍ ଛାଡ଼ି ଯିବାରଟା। ଦେଖିବ ଦାଦା, ଏ ଦୁନିଆକୁ ମୁଁ ଦିନେ ଦେଖେଇଦେବି ଯେ ଏ ପରମ୍ପରା କେତେ ଉଚ୍ଚ, କେତେ ମାର୍ଜିତ, କେତେ ସଭ୍ୟ, ଯାହାକୁ ଲୋକେ ଜଙ୍ଗଲୀ ସଭ୍ୟତା ବୋଲି ମନେ କରନ୍ତି। ତମେ ନିଜେ ଭଲ୍ ଲୋକ ତ ବାବୁ, ହେଥିର୍ ଲାଗି ତମକୁ ସବୁ ଭଲ୍ ଲାଗୁଛେ। ନାଇଁ ହେଲେ ଆମେ କେନ୍ ଗଛର୍ ଚେର୍ ଆଉଁ? ସମୟ ଆସିବ ଦାଦା, ସମୟ ନିଶ୍ଚୟ ଆସିବ। ସେତେବେଳେ ଲୋକେ ଜାଣିବେ ଓଡ଼ିଶାରେ ମହାନ ସଂସ୍କୃତି ପାଇଁ ତମମାନଙ୍କର ଦାନ କେତେ। ହଁ। ସେ ଦିନ ନିଶ୍ଚୟ ଆସିବ, ନିଶ୍ଚୟ ଆସିବ ଦାଦା। ମୁଁ ଆସୁଛି ତାହେଲେ। ଜୁହାର। ଜୁହାର। ତତେ ମୁଇଁ ଆଜି ନାଇଁ ଛାଡ଼େ। ହଁ। ସାଲି, ହାରାମଜାଦି, ତୋର ଏତ୍କି ଦିମାଗ, ଆଏ? ମୋର୍ ନାକ୍ କଟେଇ ଦେଲୁ ରେ ତୁଇ ସାଲି। ତତେ ମୁଇଁ ମାରି ମାରି କରି ତୋର୍ ରଗତ୍ ପିଇଦେମି। କାଣା ଭାବିଛୁ, ଆଏ? ଦଦା। ଦଦା? କେନ୍ ଦଦା? ତୁଇ ମତେ ଦଦା କରି ରଖିଛୁ ସାଲି। ତୋର୍ ଦଦା ମରିଗଲା। ତୁଇ ଏନ୍ତା କଥାଟେ କେନ୍ତା କରିଦେଲୁ ରେ? ସରଗର୍ ଚାନ୍ଦକେ ହାତ୍ ଲମେଇ ଦେଲୁ। କେଡ଼େ ବଡ଼ କଥାଟେ କରିଦେଲୁ ରେ ନନୀ। ମୁଇଁ କେନ୍ ନିକେ ଯିମି? କାର୍ ନେ ମୁହୁଁ ଦେଖାମି? ନନୀ ରେ, ତୁଇ ଇଟା କାଣା କରିଦେଲୁ, କାଣା କରିଦେଲୁ, କାଣା କରିଦେଲୁ? ଦଦା ନୁହେଁ ସେ, ନୁହେଁ ସେ। ମୁଇଁ ତୋର ସାନ୍ ଭାଇ ଆଏ। ମାର୍, ମାର୍, ମାର୍। ମତେ ଦେଖ, କସ୍ତୁରୀ। ତୁଇ ପରେ ମୋର୍ ନାନୀ ଗା, ମୋର୍ ନାନୀ। ଏ ନାନୀ, ନାନୀ, ନାନୀ। ନେତ୍ରା! ଏ ନେତ୍ରା! ଏ ନେତ୍ରା! ତୁରା ଶୁଖି ଦେଖ ତ, ନାତି ମରୁଛି ଯେ। ଚାଲ୍, ଏ ଚାଲ୍, ବରାତ୍ ଆଇଲାଣି ପରା। ଚାଲ୍। କଇଟା ଶୁଖି। ବନେ ବନେ ବଜେଇ ଶିଖଲେନ ତ ମୋ ପୁଏ। ହେବ ଏ ହାଡୁ, ମତେ ହେଲେ ନାଇଁ ଶିଖେଇ ଦେ ତୁ କାଏଁ ବୋ? ଇଟା କାଏଁ ପାର୍ ବଜଉଛୁ ଯେ? ଆର୍ କାଁ କରତୁ ସେ? ଭୁକେ ମରତୁ କାଏଁ? ସେଟା ବଜେଇ କରି ତ ଇ ଦୁଲଦୁଲି ଭଟ୍ ପଡଲାନ। ହେବ ଭୁକେ ମରବ ବଲି କରି ତମେ ତମର ମାକେ ବି ଛାଡିଦେବ କାଏଁ? ଆଏ? ଆରେ ଏନ୍ତା କେତେ ଦିନ ଗଣ୍ଠେଇକି ରଖମା? ଲୁକେ ସଧାଲେ ତ। ହେବ, ଲୁକେ ମାକେ ମାଇପୋ ବଏଲେ, ତୁମେ ବି ହଁ ବଲବ? ଯୁଗ ବଦଲୁଛେ ଦଦା, ସମିଆ ବଦଲିଛେ, ଆର୍ ଆମକୁ ବି ବଦଲବାକେ ହେବା। ହେବ, ଇ ଯୁଗ ବଦଲିଗଲା ବଲି, ଇ ସମିଆ ବଦଲିଗଲା ବଲି, ମହାପୁରୁ ବି ବଦଲି ଯିବା କାଏଁ? ଆଏ? ଇଟା ପରେ ଆମର ମହାପୁରୁ ଆଏ ବୋ। ମହାପୁରୁ? ରଖିଥ ବୋ ତମର ମହାପୁରୁକେ, ଆର୍ ତାକ୍ ଦୁଲ ଦୁଲ କରୁଥ ଭୁକେ ସୁସେ। କହୁଛେ କାଣା କି ମହାପୁରୁ ଆଏ। ମରିଗଲା ତମର ମହାପୁରୁ। ମହାପୁରୁ ନା ଅଛେ ଏନ୍ତା କଥା ନାଇଁ କହ ଆଡୁ। ସେ ଅଛେ ବଲି ତ ଭୁକେ ମରୁଛୁ ଆମେ। କାଏଁ ରେ? ଦେଖୁଛୁ କକା, ଇମାନେ କାଣା ବୋଲୁଛନ୍ ଯେ ଦେଖୁଛୁ? ଶୁନୁଛୁ ଦାଦା? ଇଟା କି ଆମର ମହାପୁରୁ ନୁହେଁ ସେ ବୋଲୁଛୁ ତ? ହଉ ହେଲା। ଇଟା କି ମା ନୁହେଁ ବୋଲୁଛୁ ତ? ହଉ। ଆ। ଆ ବୋ, ହାଡୁ ଆ। ଥୁକ୍। କାଣା ଦେଖୁଛୁ ବୋ? ଥୁକ୍। ଇଟା ତ ମହାପୁରୁ ନୁହେଁ। ଥୁକ୍। ଇ ଢୋଲ ନିଶାନ୍ତି ଥୁକ୍। କକା, ମୁଇଁ କାଣା କରମି କହ ତ? ଦମ୍ ଧର ପିଲେ, ଦମ୍ ଧର। ମୁଇଁ ତୁମମାନଙ୍କର କଥା ବୁଝୁଛେଁ, ହେଲେ କାଏଁ କରମି କହ ତ? ବୁଢ଼ୀ ହେଇଗଲା ବଲି ମାକେ ଆମର ମାରିଦେମା? ମାକେ ଥରେ ମାରିଦେଲା ପାଇ ପାରମା କାଏ ରେ? ହେଁ? ଇଥି ଯିମା, ଇଥି ମରମା। କେନେ ଦୁଃଖ ଟିକେ ପାଇଗଲା ବଲି ଇତାକେ ଛାଡ଼ିଦେମା? ଦୁଇ ଦିନିଆ ରଙ୍ଗ ଥି ମାତି ଯିମା? ଇଟା ଆମର ଯୁଗ ଯୁଗ ଧରି ତେପନ ପାଟର ପେସା ଆଏ, ଆମର ଆତ୍ମା ଆଏ। ବୟା ନାଇଁ ହ ରେ ପିଲେ, ଆମେ ପଛେ ମରି ଯିମା, ହେଲେ କେଭେ ନାଇଁ ମରେ ଇ ବଜା। ଏନ୍ତା କେତେ ଆଉଥିବେ, କେତେ ଯାଉଥିବେ, ହେଲେ ଇଟା ଥିବା ଯୁଗ ଯୁଗ ଧରି। ଆମେ କାଁ କରମୁ ଦାଦା? ତୁଇ କହ, ଆମେ କାଁ କରମୁ? ଦମ୍ ଧର୍ ଭାଇ, ଦମ୍ ଧର୍। ହଁ। ମା ଗୋ! ମା ଗୋ! ମା! ଗ୍ରାମକୁ ବିରାଜ କରିଛ ଗୋ ମା, ଗ୍ରାମକୁ ବିରାଜ କରିଛ। କଟକେ କଟକ ଚଣ୍ଡୀ ମା, ସମଲପୁରେ ସମଲେଇ, ଯାଜପୁରେ ବିରଜାଇ ମା, ଝଙ୍କଟେ ଶାରଳା ବୁଲାଇ, ମା ଗୋ କାଳୀ ଭୈରବୀ ମା। ସୁଖା କାଠ ପାଶାନେ ବସିଛୁ ମା, ଦେହେରି ଜାନିଛେ, ଆର୍ କେହି ନାଇଁ ଜାନି, ତୁଇ ବସିଛୁ ବଲି ମା। ମା ରୂପେ ଜନମ କରସୁ, ଆର୍ ଦେବୀ ରୂପେ ଖାଏସୁ। ତୋର ସତ୍ ପ୍ରତିଜ୍ଞା ଗୁଟେ ଦେଖେଇ ଦେ ମା, ଦେଖେଇ ଦେ, ଦେଖେଇ ଦେ ତୋର ସତ୍ ପ୍ରତିଜ୍ଞା ଗୁଟେ ମା, ଦେଖେଇ ଦେ ମା, ଦେଖେଇ ଦେ। ମା! ମାଙ୍କର ପରସ୍ନି ଉଷୋ, ଇଟା ଗୁଟେ ଡଁରିଆ ତାବିଜ୍। ଗୁନ୍ନୁ ମୁର୍ତ୍ତ ଗୁତରାବ। ମାଙ୍କର ନାଁ ଧରିକରି ମାଇକିନା ଛୁଆ ଡେବ୍ରି ହାତେ ଆର୍ ଅଣ୍ଡରା ପିଲା ଭୁଜନି ହାତେ ବାହାନେ ପିନ୍ଧବ। ଗୁଟେ ଗୁଟେକେ 4 ଅନା। ପାନ୍ ଖାଇକରି ଥୁକିଦେଲେ ଯାଉଛେ, ବିଡ଼ି ପିଇକରି ଫୁକିଦେଲେ ଯାଉଛେ। ନିଅ, ନିଅ, ନିଅ। ଗୁଟେ ଗୁଟେକେ 4 ଅନା। ଇଟା ମାଙ୍କର ପ୍ରସାଦ, ମାଙ୍କର ଆଶୀର୍ବାଦ। ଦିଅ ତ ଗୋ, ମତେ ଗୁଟେ ଦିଅ। ଚାର୍ନି ତ ନାଇଁ ନା, ଏଇ 10 ପଇସିଟେ ରଖ। କିଛି କଥା ନାଇଁ ନନୀ, ଦେହେରି ସବ୍ ଚଲେଇ ନେବା। ମୁଡନୁ ଗୁଡ ତକ୍ ସାତ ଥର ଉତରାବୁ, ଆର୍ ଡେବ୍ରି ବାହାତି ପିନ୍ଧବୁ। ମା, ନନୀର ମନ ବାଞ୍ଛା ପୂରଣ କରବୁ ମା ସର୍ବମଙ୍ଗଳା। ନେ, ମାକେ ମୁଡ଼ିଆ ମାର୍, ଆର୍ ଡେବ୍ରି ବାହାତି ପିନ୍ଧବୁ, ମାର୍। ନନା, ଭୋକ୍ କରୁଛେ, ପଖାଲ କରୁଛେ, ଦେ ନ। ଜାନିଛୁ, କାଏଲ ରାତିନୁ କିଛି ନାଇଁ ରାନ୍ଧି। ବାସି ବୁସା କେନୁ ଆଏବା? ଯାଉଛେଁ ମହାଜନ ନିକେ। ଦେବା ବେଲେ ଫୁଟାମା। ଜଲଦି ଯା, ଭୁକେ ମତେ କେନ୍ତା କେନ୍ତା ଲାଗଲାନ। ମୋର୍ ପେଟ୍ ଢେଣା ମୁଡା ଲାଗୁଛେ। ଆରେ ନେତ୍ରା, ଆଜି ଜାଲରେ ଗୁଟେ ହେଲେ ମାଛ ନାଇଁ ପଡଲେ ବୋ। ମହାଜନ ଦାଦା, ଚାଉଲ କେଜେ ଦେନ, ଆମର୍ ଛୁଆଟା ଭୁକେ କେନ୍ତା କେନ୍ତା ହେଇଗଲାନ। ଆରେ ଟୁରେ, ତୁମର ସମକୁ ସବୁବେଳେ ଭୁକ କରବ ଯେ ମୁଁ କେତେ ହେଲେ ଦେମି। ଆର୍ ମୋର୍ ଭୁକକୁ ତ ଟିକେ ହେଲେ ନିଘା ନାଇଁ ନି। ତୁଇ ଥିଲା ଲୋକ୍ ଆଓ ଦାଦା, ତୋର୍ ଫିର୍ କାଏଁ ଭୁକ୍? ହ୍ୟାଲୋ କସ୍ତୁରୀ, ଖାଲି ଭାତ ପଖାଳର ଭୁକ ଥିସି କାଏଁ ଲୋ? ଆଉ କାଏଁଥିର୍ ଭୁକ୍ସି ନି? ତୁଇ ତ ଜୁଆନ୍ ଟୁକେଲଟେ ଆଓ, ନାଇଁ ଜାନି ପାରୁ କାଏଁଥିର୍ ଭୁକ୍? ହେନ୍ତା ଅସ୍କର କଥା ମାନୁ ନାଇଁ କହେବୁ ଦାଦା। ତୁଇ ମୋର୍ ବାପ୍ ସମାନର ଲୋକଟେ ଆଓ। ମୁଇଁ ତୋର୍ ଝି ଲେଖେଁ। ହେନ୍ତା ଅସ୍କଟ କଥା ମତେ ନାଇଁ ରୁଚେ। ମୋର୍ କଥା ଯଦି ଅସ୍କଟ ଲାଗୁଛେ, ହେଲେ ଯା ଇନୁ। ଯା, ଯେନ କହରୁଥିବା ସେନୁ ଆନ୍। ଇଟା ମୋର୍ ଦୁକାନ ଆଏ, ଧରମଶାଳା ନୁହେଁ। ହଏ ବୋ ଦଦା, ଗୁଟେ ଗୁଟେ କରି ସବୁ ବାଟ୍ ବନ୍ଦ ହେଇଯାଉଛେ ଯେ, କେନ୍ତା କରି ବଞ୍ଚମା ବୋଲଛେଁ। ମହାଜନ ତ ରୋକଠୋକ ମନା କରିଦେଲାନ, ଉଧାର ଆର୍ ନାଇଁ ଦିଏ ପରେ। କାଣା କର୍ମା? କୁଟୁମ୍ କେନ୍ତେ ହିଁ ଚଲାମା ଦଦା? ଚାରିଦିକ୍ ଅନ୍ଧାର ଦିଶି ଯାଉଛେ। ତମର ତ ଗୁଟେ ଯୁଡ଼େ ଲେଖା ଅଛନ୍, ମୋର୍ ତ ମାଲେ। ଘରକେ ଢୁକିଥିବ କି ନାଇଁ ଢୁକିଥିବ, ସଲେ ଯେ ଚାଁଟି ଲେଖେ ବେରି ଯାଉଛନ୍। ଇ ଚିନ୍ତା ଥି ମୋର୍ ଦେହେ ଘୁନ୍ ଖାଇଗଲାନ। ହଁ, ସମକର୍ କଥା ଏକାଟା ଏ ରେ ବାବୁ। ଯେନ୍ତେଇ କରି ହେଲେ ପେଟ୍ ପୁଷବାକେ ତ ହେବା। କାଁ ରୋଡ କାମଟେ ବାହାରିଛେ ପରେ, ୱାର୍ଡ ମେମ୍ବର କହୁଥିଲା ଗା, ମାଏଟ୍ ମୁଟି ହେଲେ ବୋହି ଯାତା। ଦଦା, ଫଗନୁ ଠିକ୍ କହୁଛେ। ଇ ହାତ ବଜବାର ହାତ ଆଏ, ଇ ହାତ ମାଏଟ୍ ବୁହିବୁ। ଆର୍ କେନ୍ତା କର୍ମା ସେ? ପିଲା ଛୁଆ ଭୁକେ ମରବେ କାଏଁ? ତୁଇ ଯାହା ବି କହ ଦଦା, ଆମକୁ କାମ ଯେନ୍ତେ ହେଲେ କରି ଯିବାକେ ପଡ଼ବା। ହେ ବଏ ତାତୁ, ତୁଇ କାଣା କହୁଛୁ କହ। ହଉ ଯ। ଯିଏ ଯେନ୍ ଆଡ଼େ ଯିବାର ଅଛେ, ଯ। ହେଲେ ମୁଇଁ ନାଇଁ ଯାଏ। ମୋର୍ 53 ପାଟର୍ ପେସାକେ ମୁଇଁ ଛାଡ଼ି ନାଇଁ ପାରେ। ମୋର୍ ବୁଆ ମାଟ୍ ନାଇଁ ବୁହି, ମୋର୍ ଅଜା ବି ମାଟ୍ ନାଇଁ ବୁହି। ମଲେ ମରିଯିମି, ହେଲେ ମୁଇଁ ମାଟ୍ ନାଇଁ ବୁହେ। ହେଲେ କହିଦଉଛେଁ, ଆଉ ଥରେ କହିଦଉଛେଁ, ଇଟା ବଜାବାର ହାତ୍ ଆଏ। ବୁଝଛ? ଯ ଶଲେ, ମାଏଟ୍ ବୁହିବ। ମୁଇଁ ନାଇଁ ଯାଏ, ମୁଇଁ ମାଟ୍ ନାଇଁ ବୁହେ। ମୋର୍ ଭେଲି ଥି ରହିଲେ ରହିବ, ନାଇଁ ରହିଲେ ନାଇଁ ପଛେ। ମୁଇଁ ତୁମର ସଙ୍ଗେ ମାଟ୍ ବୁହି ନାଇଁ ଯାଏ। ମୁଇଁ ମାଟ୍ ବୁହି ନାଇଁ ଯାଏ, ମୁଇଁ ମାଟ୍ ବୁହି ନାଇଁ ଯାଏ। କାଏଁ ହେଲା ରେ ନନୀ? ଏନ୍ତା ଚୁପ୍ ହେଇକରି ବସିଛୁ ଯେ? ଘରେ କିଛି ନାଇଁନ ଦାଦା। ମହାଜନ ଦଦା ପାଖକେ ଯାଇଥିଲୁ? ମତେ ହେତାର୍ ନିକେ ନାଇଁ ପଠା ଦଦା। ହେଟା ମୁନୁଷ୍ ନୁହେଁ, ଯମ୍ ଆଏ। ହଁ? ହଁ। ଦେ ତ ମୋର୍ ମୁହୁରିଟା। ମୁହୁରି? ମୁହୁରି କାଣା କରବୁ? ଦେ ନ, ଦେ ମୁହୁରିଟା ଦେ। ଆରେ ଟୁରା, ଇ ମହୁରି କଣ ମୁଇଁ ଚାଟବି? ଗହଣା ଦେବାକୁ ଆସିଛି। ଦେଖ ରେ ନେତ୍ରା, ଇଏ ତ ମତେ ଆଛା ଭକୁଆ ଥାପ କରିଛି ବୋ। ସତେ ଯେନ୍ତା ସୁନାରଟା। ତୁଇ ସୁନା କଥା କାଣା କହୁଛୁ? ଇଟା କାଣା ନୁହେଁ କହ ତ? ଇଟା ମୋର୍ ମା ଆଏ, ମୋର୍ ବୁଆ ଆଏ, ମୋର୍ ମହାପୁରୁ ଆଏ। ଆର୍ ତୁଇ ସୁନାର କଥା କହୁଛୁ? ହାତେ ମହାପୁରୁ ଧରିଛୁ ପରା, ମତେ ସେ କଣ ମାଗୁଛୁ? ଯା, ଯା, ଘରେ ନେଇକରି ପୂଜା କରବୁ ଯେ ସୁନା ଫଳବ ରେ ଟୁରା। ଦେଖ ହୋ, ଇ ଶଳେ ମତେ ବୟା କରିଦେବେ। କଣ କଟମଟେଇ କରି ଚାହୁଁଛୁ ରେ? ଯା, ପଳା ଏଠାନୁ। ପକାଲା ଫିଙ୍ଗଲା ପିତଳ ଖଣ୍ଡେ, ଇଟା ଗହଣା ଦେବାକୁ ଆଣିଛି। ଇଟାକୁ ନେଇକରି କଣ ବଜେଇ ବଜେଇ କରି ବିହା ନାଚି ଯିବି? କାଣା ହେଲା ଦାଦା? ତୁଇ ଏନ୍ତା ନାଇଁ ହ ତ? ତୁଇ ଏନ୍ତା ଅସହାୟ ହେବୁ ବେଲେ ହେବା? ଏନ୍ତା ନାଇଁ ହୋ ଦାଦା। ଦାଦା, ଦାଦା, ତୋର କାଣା ହେଲା? ଏ ମା, ଗଞ୍ଜାରୁ ବିମାନ ବାହାରିଗଲା, ଦେଖ ତ ଯେ। କାଣା କରମି ରେ ବୁଆ? ଏ ମା, ଗଞ୍ଜାରୁ ବିମାନ ବାହାରିଗଲା, ମୁଇଁ କାଣା କରମି ରେ? ତୋର କାଣା ହେଲା ଦାଦା, ମୁଇଁ କାଣା କରମି? ଏ ବାବୁ, ଯା ତ କାକାକେ ଡାକି ଆନବୁ। ଏ କାଣା ହେଲା ରେ ଦାଦା, ତୋର କାଣା ହେଲା? ଦାଦା, କାଣା ହେଲା ଦାଦା? କାଣା ହେଲା ଡାକ୍ତର ବାବୁ? ଆଜିଠୁ ମଦ ପିଇବା, ବିଡ଼ି କାହାଳି ପିଇବା ସବୁ ମନା। ଆଉ ମୁହୁରି ବଜାଇବା ବି ବନ୍ଦ କରିଦିଅ। ଇ ମୁହୁରି ବଜାବାକେ ବନ୍ଦ ନାଇଁ କର, ଡାକ୍ତର ବାବୁ। ଯାହା ବନ୍ଦ କଲେ ଚଲମି, ହେଲେ ଇ ମୁହୁରି, ଇଟା ତ ମୋର୍ ଜୀବନ ଆଏ। ମୁଇଁ ଯେନ୍ତା ମରିଯିମି, ମତେ ହେନ୍ତା ଉଷୋ ଟିକେ ଦିଅ, ଡାକ୍ତର ବାବୁ। ଏନ୍ତା କଥା ନାଇଁ କହ ଦାଦା। କିଛି ବ୍ୟସ୍ତ ହୁଅନି, ସବୁ ଠିକ୍ ହେଇଯିବ। କାଲି ସକାଳୁ ଡାକ୍ତରଖାନା ଆସ, ମୁଁ ଔଷଧ ଲେଖିଦେବି, ସହରରୁ ନେଇ ଆସିବ। ଉଷୋ? ଉଷୋ ଘିନବାକେ ପଡ଼ବା? କାଲି ସକାଳେ ଆସ, ଦେଖିବା କଣ କରାଯାଇପାରେ। ଜୁହାର। ଘରେ ଖାଇବାକେ ନିନ, ଆର୍ ଉଷୋ ପରେ ଘିନା ହେବା।